ଦଦା ଏଟା ଦେଖି ପକାଲା ପରେ ତାର୍ ଭାଗ୍ୟ ମାନେ ଛଲକୁଥିଲା ଲେଖେ ଲାଗଲା। ଆରୁ କାଏଁ କହେବି ଆଉ, ମାନେ ମତେ ଦୁଃଖ ଲାଗଲାନ, କାନ୍ଦ ଲାଗଲାନ, ଆର୍ ଟିକେ ମତେ କାନ୍ଦ ଲାଗଲାନ ଏଖେନ୍ ମାଛକେ ମାରି ପକାଲା ବୋଲେ। ହେଁ? ମାଛକେ ମାରି ପକାଲା ବୋଲେ ମତେ ଆର୍ ଟିକେ କାନ୍ଦ ଲାଗଲା ଏଖେନ୍। କେନ୍ତା ଦେଖି ପକାଲା ଯେ ଏଟା ଦେଖନ, ଏଟା ବଡ଼େଟେ ଗୁଟେ ଏଟା। ସେ ମୁନୁ ଦେଖି ପକାଲୁ ଲେଖେ ଲାଗୁଛେ। ଓ! ଫେଲି ଦେଲା ଏଟା ମାଛଟେ। ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ମାନେ ଆଜି ଆମର୍ ପରିବାର ଲାଗି ପୁରା ଦୁଃଖର୍ ଖବର୍ ଏ ହୋ। ମାନେ ଏତେ ମେହନତ କରିକିରି ମୁଇଁ ସେ ଜମିନ୍କେ ଆମର୍ ଦେଖି ପାରୁଥିବ, ଏଟା ପାଏନ୍ କେନ୍ ହିସାବରେ ଏଟା ଯାଉଛେ ଯେ ଏଟା ପୁରା, ଏଟା ଦେଖି ପାରୁଥିବ, ଏଟା ପୁରା ଜନସମୁଦ୍ର ବାଗିର୍ ହେଇଗଲା। ଏଟା ଦେଖି ପାରୁଥିବ ପୁରା ଏତେ ରାତି ବର୍ଷା ହେଲା, ଏତେ ରାତି ବର୍ଷା ହେଲା, ମାନେ କହବାର୍ ମୁସ୍କିଲ୍ ଏ। ଏଛେନ୍ ବି ଏଟା ବର୍ଷା ଫେର୍ ଘା ପାଏନ୍ ପକାଲା ନ କହ। ଛତାଟା ବି ଠିକ୍ ଆନିକିରି ଆସିଥିଲି ଯେ କାମକେ ଆଏବା। ମାନେ ପାଏର୍ ନୂଆ ଦେଇଥିଲୁ, ଆରୁ ଆମେ ମେନ୍ କଥା ପାଏର୍ ତ ଦେଇଥିଲୁ, ସେଟା ଅଲଗା କଥା ଏ। ଆଉ ଧାନ୍ ବି ଆମେ ଜଗେଇ ଦେଇଥିଲୁ ନା, ବେଲେ ଉପରେ ଗୁଟେ ବନ୍ଧଟେ ଅଛେ କହ, କୁଡ଼କୁଡ଼ିର, ବେଲେ ସେ ବନ୍ଧକେ ପୁରା ଭଙ୍ଗେଇ ଦେଲା କହୁଛନ୍, ମୁଇଁ ତ ନିହା ଦେଖି ସିଆଡ଼େ ଭଙ୍ଗେଇ ଦେଲା, ଅବଶ୍ୟ ଭଙ୍ଗେଇ ଦେଇଥିବା, ସେଥିର୍ ଲାଗି ପାଏନ୍ଟା ମାନେ ବହୁତ ଜୋର୍ ସେ ଆମର୍ ମେନ୍ ରାସ୍ତା ହେଇଯାଇସି ଇଟା, ଦେଖି ପାରୁଥିବ ଏଟା ଭଙ୍ଗେଇ ଦେଲା ସେ ରାସ୍ତାକେ। ବେଲେ ସବୁ ପାଏନ୍ ଇଟା ମାଡ଼ି ବସଲା, ଦେଖି ପାରୁଥିବ ସେଟା ପାଏର୍ ମାନେ ସେଟା ଭଙ୍ଗେଇ ଦେଇଛେ ଏଟା, ସେ ଉପରେ ଏକା ଏଟା, ସେ ଡୁଗୁ ଦା ଘରର୍ ସେଟା ପାଏର୍କେ ଭଙ୍ଗେଇ ଦେଲା ବେଲେ ସେଥିର୍ ପାଏନ୍ଟା ମାନେ ସବୁ ଆମର୍ ଜମିନ୍କେ ହିଁ ପିଟଲା ପୁରା। ଏଟା ଦେଖି ପାରୁଥିବ, ଆମର୍ ଜମିନ୍କେ ବି ହିଁ ଇ ପାଏର୍ଟାକେ ପିଟିଛେ ଏଇଟା। ଏଇଟା ପିଟଲା ତ ପିଟଲା, ଏଇଟା ତ ସବୁ ଭଙ୍ଗେଇ ଦେଲା। ଏଇଟା ନୂଆ ମାଏଟ୍, ସବୁ ନୂଆ ମାଏଟ୍ ମୁଇଁ ଦେଇଥିଲି ଏଇଟା ଗଲା ବର୍ଷ, ମାନେ ଏଇ ବର୍ଷ ଏଇଟା ଚାଷ୍ର ଜଷ୍ଟ ଆଗରୁ ନ। ବେଲେ ଯାହା ବି ସେଟା ସେ ଭଙ୍ଗେଇ ଥିଲା, ସେ ମାଏଟ୍କେ ଆନିକିରି ପୁରା ଇଥିରେ ସବୁ ତୁପି ଦେଲା ଆମର୍ ଜମିନ୍କେ ପୁରା। ଯାହା ଧାନ୍ ଥିଲା ଯେ ଆଉ ବିଲକୁଲ ହିଁ ମାନେ ଧାନ୍ ହିଁ ନି ନ ପୁରା। ସବୁ ତୁପି ଦେଲା। ଏଇଟା ପାଏର୍ ମାନେ ଦେଖି ପାରୁଥିବ, ଏଇଟା ସବୁ ମାନେ ଇଏ କରିଦେଲା। ମାନେ କରବ ତ ମାନେ କାଣା କରବ, ମାନେ ଚାଷୀଟେ ଗୁଟେ ମାନେ କେଡ଼େ ଗୁଟେ ମେହନତ କରିକିରି କରସି ଚାଷଟା, ବାକି ସେଟା ଏଖେନ୍ ପୁରା ମେହସୁସ୍ ହେବାର୍ ଲାଗି ପଡୁଛେ। ସେ ବର୍ଷ ବି ହେନ୍ତା କରିଥିଲା, ବାକି ପାଏର୍ ମାନେ ନେଇଯାଇଥିଲା, ଧାନ୍ ହେଇଯାଇଥିଲା ନ, ଏତକର୍ ମାନେ ନଷ୍ଟ ନି କରି ସେଟା ଚଲିଗଲା କହ। ବାକି ଇ ବର୍ଷ ଗୁଟେ ଏତେ ମାନେ ହେଇଟା ନ କହୁଥିଲି, ଲୋକ୍ ସଂଖ୍ୟା ଅଭାବ ଯୋଗୁରୁ ମାନେ ସବୁ ଲୋକ୍ ପୁରା ଲଗେଇକିରି ଜଗେଇଥିବ, ଯଦି କାଦୁଅ କରବାର୍ ଲାଗି ନିଜର୍ ପାଖେ କିଛି ଯନ୍ତ୍ର ନି, ସବୁ ଟ୍ରାକ୍ଟର ଲଗେଇକିରି ବେଶୀ ଖର୍ଚ୍ଚାଟେ ମାନେ ଏଖେନ୍ ତକ୍ ଫିଲହାଲ୍ ଇଥିନ 10,000 ଟଙ୍କା ଖର୍ଚ୍ଚା ହେଇଯାଇଥିଲା ନ କହ। ବେଲେ ସେ ଜିନିଷ୍ ମାନେ ପୁରା ବାଧି ଯିସି କହ। ଆଉ ଏଇଟା ଆମର୍ ତଲେ ବି ଏଇଟା ଦେଖି ପାରୁଥିବ, ଏଇଟା ଆମର୍ ଜମିନ୍ ହେଲା, ତା ତଲେ ଏଇଟା ଆଉ ଜଣକର୍ ଦାଦାର ଗୁଟେ ଜମିନ୍ ହେ ସେଟା। ଇଥିର୍ ଆମର୍ ମାଏଟ୍କେ ନେଲା ଯେ ସେଥି ପାଟି ଦେଲା। ପାଟବା ତ ଅବଶ୍ୟ। ଏଇଟା ଦେଖ, ପୁରୁଣା ମାଏଟ୍ଟା ଖାଲି ବଚିଛେ, ନୂଆ ମାଏଟ୍ ଇଥିର୍ ସବୁ ନେଇଯାଇଛେ। ଆମର୍ ତ ସେଟା ପୁରା ଦେଖି ପାରୁଥିବ ଏଇଟା। ଇ ଜିନିଷଟା ଯେନ୍ ଅଛେ ପୁରା ଦେଖ ସମୁଦ୍ର ବାଗିର୍ ସେ ମାଏଟ୍ଟା ପଡ଼ିଛେ, ଏଇଟା ପୁରା ସବୁ ନେଇଗଲା ଏଇଟା। ବେଲେ ବହୁତ ଦୁଃଖ ଲାଗୁଛେ ହୋ। ମାନେ ମୁଇଁ ଅବଶ୍ୟ ମୌସମ ଟିକେ ଖରାପ ଥିଲା ବେଲେ ଜଲ୍ଦି ନି ଉଠିଥାଇ, ଶୁଇ ପଡ଼ିଥିଲି। ବେଲେ ସେନୁ ବାପା ଆସିଲେ କେନୁ ଶୁନିକିରି ଆଉ ପୁରା ଏନ୍ତା ସେନ୍ତା ସବୁ ଆମର୍ ଜମିନ୍ ନେଇଗଲା ପୁରା ସବୁ ବଏଲେ, ବେଲେ କାଁ କରତି ଆଉ, ମାନେ ବହୁତ ଦୁଃଖ ଲାଗଲା। ସାଙ୍ଗେ ସାଙ୍ଗେ ମୁଇଁ ମୁହଁ ଟିକେ ଧୁଇ ହେଲି ଆଉ ପଲେଇ ଆସିଲି। ଆଉ ସତେ ଦେଖୁଛେଁ ଯେ ମାନେ ସବୁ ନେଇଯାଇଛେ, କେନ୍ସିଟା ହିଁ ନିନ। ଆଉ ସେ ତଲ୍ ସାଇଡ଼୍ଟା ବି ହେନ୍ତା କରିଛେ କହ, ଆମର୍ଟା କରିଛେ ବୋଲିକିରି ଖାଲି ମାନେ ନିନ, ପ୍ରାୟ ଇ ଲାଇନ୍ ତେ ଯାହାର ଯାହାର ଅଛେ ସମକରିୟର୍ କରିଛେ। ବାକି ଫିର୍ ଭି ଆମର୍ ଖୁବ୍ ଟିକେ ନୁକସାନ୍ ହେଇଗଲା, କାଏଁଯେ ବୋଇଲେ ଆମେ ଧାନ୍ ଜଗେଇ ସାରିଥିଲୁ ନା, ହେଥିର୍ ଲାଗି ଟିକେ ପୁରା ବାଧିଗଲା କହ, ବହୁତ ଦୁଃଖ ଲାଗୁଛେ ସେଥିର୍ ଲାଗି। ଆଉ ଉଫ୍, ପ୍ରଭୁ, ମାନେ ଏତ୍କି ଏଖେନ୍ ଫେର୍ କାମ୍ଟା କର କହେଲା ବେଲେ ମାନେ ଇ ସିଜନ୍ ଥି, ଗୁଟେ ଅଫ୍ ସିଜନ୍ ଥିତା ଗୁଟେ ସେଟା ଜେସ୍କି ଆନିକିରି ଏନା ଲଗେଇ ହେବା, ଆଉ ଏଖେନ୍ ତ ବିଲକୁଲ ଏନ୍ତି କିଛି ଆନି ହିଁ ନି ହୁଏ ପୁରା। ଏଟା ଭଙ୍ଗେଇ ଦେଇଛେ ଦେଖ, ଇଏଟା ଭଙ୍ଗାଲା ବେଲେ ମାନେ ସିଆଡ଼କେ ଆମର୍ ଟିକେ ଏଟା ପାଏନ୍ ଢୁକିଗଲା। ଇଆଡ଼ୁ ଏଟା ପାଏନ୍ ଆସିକିରି ଏଟା ଦେଖିପାରୁଥିବ ଏଟା। ଇଆଡ଼ର୍ଟା ଏଟା ଯେ ପୁରା ଭଙ୍ଗେଇ ଦେଲା, ପୁରା ପାଟି ଦେଲା ଆମର୍ ଜମିନ୍ କେ। ମାନେ ଏତ୍କି ଦୁଃଖ, ମାନେ ବହୁତ ଦୁଃଖ ଲାଗୁଛେ ପୁରା। ମାନେ ଦୁଇଟା କରିଦେଇଛେ ଆମର୍ ଜମିନ୍ ଉପରେ ଦୁଇଟା। ଏଟା ଦେଖିପାରୁଥିବ ଏଟା। ଇଆଡ଼ଟା ଗୁଟେ, ଇଟା ଗୁଟେ ଘାଇଁ କରିଦେଇଛେ, ଆର୍ ସେଟା ଗୁଟେ ଘାଇଁ କରିଦେଇଛେ, ବଡ଼୍ ବଡ଼୍ ଘାଇଁ ଏ। ତ ସେଥିର୍ ଲାଗି ପୁରା ମାନେ ଆମର୍ ଜମିନ୍ଟା ଦେଖିପାରୁଥିବ, ଉପର୍ନୁ ଭିଉଟା କେନ୍ତା ଲାଗୁଛେ, ଇଏ ପୁରା ସବୁ ଇଟା ନେଇଗଲା ଆଉ ପାଟି ଦେଇଛେ। ଦେଖ ଏଟା ମାଏଟ୍ ସବୁ। ହଁ, ତ ହବ। ଇଟା ବି ଦେଖ, ଆମର୍ ବାଟ୍ ରୋଡ୍ ଏ କହ, ଏଟା ରୋଡ୍ ପୁରା ମାନେ ଖୁଲକି ଖୁଲକି କରି ପୁରା ନେଇଯାଇଛେ। ଏଟା ଜମିନ୍ କେ ପୁରା ପାଟି ଦେଇଛେ, ଏଟା ପୁରା ସବୁ ପୁରାଟା ଦେଖିପାରୁଥିବ ଏଟା। ଇଆଡ଼ର୍ ପାଏନ୍ ଆସିକିରି ପୁରା ଏଟା ଦେଖ, ଜନସମୁଦ୍ର ବାଗିର୍ ପୁରା ପାଏନ୍ ବହି ଯାଇଛେ ଏଟା ପୁରା। ଇଟା ଆମର୍ ସେ ଧରୁଆଡି ଯିବାର ବ୍ରିଜ୍ ଆଡ଼େ ଇଟା ପଲେଇ ଆଇଛୁଁ କହ। ବାକି ବ୍ରିଜ୍ ସାଇଡ୍ଟା ବି ଦେଖ, ଇଟା ଇ ଉପରେ ପାଏନ୍ ଯାଇଛେ, ମାନେ ରାତି ଇଟା ସକାଲ ପାଇଗଲାନ, ଏଖେନ୍ 8-9 ବଜିଗଲାନ, ବେଲେ ଏଖେନ୍ ପାଏନ୍ କମିଗଲାନ, ନାଇଁ ହେଲେ ଇଥିର୍ ଉପରେ ଇଟା, ଇଥିକିରି ଇଟା ପାଏନ୍ ଯାଉଥିଲା ଇଟା। ଇଟା ଦେଖିପାରୁଥିବ, ଇଟା ପୁରା ନେଇଗଲା ପୁରା ବ୍ରିଜ୍ ଆମର୍, ଇଟା ପୁରା ଖୁଖଲିକିରି ନେଇଯାଇଛେ। ଆରୁ ସେଟା ଜମିନ୍ଟା ତ ପୁରା ମାନେ ସମାନ କରିଦେଇଛେ ପୁରା। ଏଟା ଦେଖ, ଇଆଡ଼ୁ ଇଟା ପାଏନ୍ ଆସିଛେ ଇଟା। ଆରୁ ପୁରା, ପୁରା ନେଇଗଲା ଏଟା, ଦେଖିପାରୁଥିବ ଏଟା। ବ୍ରିଜଟା ତ ଠିକରେ ଅଛେ, ବଚିଛେ, କିଏ ଜାନିଛେ ବାକି କେତେ ଅଛୁ ଯେନ୍ ହେଲେ ଆମେ ବି ଅଛୁଟା ବି ନେଇଯିବା ଏଟା। ହେନ୍ତା ଲାଗଲାନ ଏଟା। ଆରୁ ଇଟା ଦେଖ, ଇଟା ଗାଡ଼ୁଆଲଟା ଆକ୍ଚୁଆଲିରେ ଛୋଟ ଛୋଟ ହେଇଗଲା ଲେଖେ ଲାଗୁଛେ, ସେଥିର୍ ଲାଗି ନେଇଗଲା। ନା, ଏଟା ଗାଡ଼ୁଆଲ ଥିଲା କି ନି ଥେ? ହେଁ? ହେତ୍କି ଦୂରେ ଅଛେ କାଁ ହେଟା? ଓହୋ, ଏଟା ପଥର ଚପକେ ଥିଲା ଏଟା। ପଥର ଚପକେ ଥିଲା ଏଟା। ଆଉ ଇଠାନେ ପାଏନ୍ ଯାଉଥିଲା ବୋଲେ ଇନ ବୋଲେରୋ ଗୁଟେ ଠିକ୍ ଅଟକି ଯାଇଥିଲା ପରେ ଏଟା ଦେଖିପାରୁଛ, ଏଟା ଦେଇଛନ୍ ଏଟା। ଅଟକି ଗଲା ଇଠାନେ ଆରୁ ମାନେ ଇନୁ ବନ୍ଦ ବି ହେଇଗଲା। ତ ସେମାନେ ରାତିର୍ ବୋଲେ ଏଟା ଡର୍ହେ ଛାଡ଼ି ଦେଇକିରି ଇନ ବୋଲେରୋକେ ଛାଡ଼ି ଦେଇକିରି ପଲେଇ ଯାଇଥିଲେ। ତ ଏଖେନ୍ ଗୁଟେ ଟ୍ରାକ୍ଟର ଆନିକିରି ସେତିକି ଘିଚିକିରି ନେଇଛନ୍ ଏଟା। ଆରୁ ଏଟା ଦେଖିପାରୁଥିବ କେତେ ବଡ଼ଟେ ଏଟା କରିଛେ ଯେ ଏଟା। ଓ, ବୋଲେରୋଟା ଇନେ ଥିଲା। ଏ ଭଗବାନ, କେନ୍ତା କରି ସେ ଇନେ ବନ୍ଦ ହେଲା, ଇନେ। ହେଁ? ଇନେ ବନ୍ଦ ହେଲା। ହଁ। ବୋଲେ ଠେଲି ଠୁଲା କରି ହେ ଜବର ନେଇ ଦେଲେ, ଛାଡ଼ି କରି ଭାଗଲେ। ଇନେ ଭଲେ ବନ୍ଦ ନି ହେଲା। ଓ, ହେନେ ଭଲେ ବନ୍ଦ ନି ହେଲା, ହେତା କାଇଁ ନେଇଥିତା ହେ ଆଡ଼େ। ହେଁ? ଇଟା କାହାର ଜମିନ୍ ଏଇଟା? ଧନେ? ସେ ମନ୍ଧର ମାମୁଁ, ମନ୍ଧର ଆରୁ ବିଜୁଆ। ଇଟା ଦେଖ, ଇଟା। ଇଟା ନଲିଆ ବନେଇ ଇଟା ନଲିଆ ବନେଇ। ଆମେ ଅଛୁ ନି ଧସକାଏ ତ? କାଇଁ ଗ୍ୟାରେଣ୍ଟି ଇଟା? କାଇଁ ଗ୍ୟାରେଣ୍ଟି ଇଟା? ଭଞ୍ଜା ଫାଲେ ଫାଲେ ଠିଆ ହେଇଛନ୍। ଏ ଗୋ, ନି ଗୋ, ମୁଇଁ ନି। ଇଟା ହଁ, ଇଟା ନି, ଖୁଖଲି ଦେଇଛେ ନା ଇଟା। ହଁ। ଖୁଖଲି ଦେଇଛେ। ଆମର୍ ରାସ୍ତା ଦେଖ ଇଟା। ଯେନ୍ଟା କି ଧରୁଆଡି ସୁନ୍ଦରଗଡ଼ କେ ଆମର୍ ମେନ୍ ରାସ୍ତା ଏଟା, ଯେନ୍ଟା କି ଜଏନ୍ କରୁଥିଲା ଆମର୍ ଝାରସୁଗୁଡ଼ା ଆରୁ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ କେ, ସେଟା ସବୁ ଗଲା। ଇଟା ଏଖେନ୍ ହସ୍ପିଟାଲ ମେଡିକାଲ ଆମେ କେନ୍ତା ଯିମୁ ଯେ କିଏ ଜାନେ? କିଏ ଜାନିଛେ, ମାନେ ବହୁତ ବହୁତ ଅସୁବିଧା ହେଲା। ଏତ୍କି ଗୁଟେ ଅଦନଶା କରିଛେ, ଯେନ୍ଟା କି ସମ୍ବଲପୁରୀର ଅଦନଶା କହେସନ୍, ହେଟା କି ଜୀବନ ଥି କି ନି ହେତି, ସତ୍ କଥା ଏ। ଏଖେନ୍ 30-32 ବରଷ ଆମ୍କେ ହେଇଗଲାନ, ବାକି ଏତେକର୍ ବର୍ଷା ନି ଦେଖିଥି। ପୁରା ବେଶୀ ସମୟ ତ ବର୍ଷା ନି ହେଇ, 3-4 ଘଣ୍ଟା ବର୍ଷା ହେଇଛେ, ବାକି ସେ 4-5 ଘଣ୍ଟାଟା ବି ବହୁତ ବର୍ଷା ହେଇଛେ ପୁରା। ଏଟା ଦେଖ, ଝୁରିଟେ ମିଲିଗଲା ସେଠାନେ। ସରନିଟେ କେଁ? ଓ ବୁଆ, କାଏଁଟେ ହୋ? ଜିଆଁ ଏ କି? ଜିଆଁ ଏ କି ବଏରା ଏ ହୋ? ବଏରା ଏ। ନେଡୁକଟା ଏ। ହଁ। ଏ ବାହାରେ ଯେ କେନେ ଦେଖି ପକାଲା କେ ଧନେ ଜାଲ ଜୁଲି ନେଇକିରି ପଲେଇ ଆଲା କାଞ୍ଜି। ହଁ। ଏ ବୁଆ ଦେ କାଞ୍ଜି, ପୁଡ଼େ ଖିଆ ବି ମୋର୍ ଦାଦା ଧରଲାନ, ଏଟା ଦେଖ ନ ଏଟା। ହଁ। ଏଟା ଦେଖ। କାଁ ମାଛ ଏଟା? ବଏରା। ଏଟା ବଏରା ଗୁଟେ ମିଲିଗଲା, ଦେଖ ଏଟା। ହଁ, ଦେଖିଛେ, ଧନେ ଦେଖିଛେ, ଏଟା ଜାଲ ଖୁଲଲାନ କାଞ୍ଜି। ହଁ, ଦେଖିଛେ। ହଁ, ଏଖୁନ୍ ଚିଅସି। ମନସା କିରି। ହେଁ? ଥିବା ଇଆଡ଼େ ନା ହୋ। ହେଟା ତ। ବନାଲା ହେଇଛେ ହେନ୍ତା, ସେନେ, କାଏଁକି ଆମର ଗୋରପରା ନେ, ହେନେ ଏଟା ଦେଖିପାରୁଥିବ ଆଜ୍ଞା, ତହସିଲଦାର ଆଜ୍ଞା ଆଉ ଆମର IIC ଆଜ୍ଞା ଏଟା ଦେଖବାର୍ ଲାଗି ଆସିଥିଲେ ରାସ୍ତା ଦେଖବାର୍ ଲାଗି, ରାସ୍ତାଟାକେ ଦେଖବାର୍ ଲାଗି ଆସିଥିଲେ କହ। ତ ଦେଖି ଦୁଖା କରି ଏଟା ଯାଇଛନ୍, ଆଉ କିଛି ଗୁଟେ ସଲ୍ଭ କରବେ ଆଉ।